ଦୋସ୍ତ, ଆଜ୍ ମୁଇଁ ଗୁଟେ ଖାଇବାର୍ ଧାନ୍ ବିଷୟରେ କହେବାର୍ ଲାଗି ଯାଉଛେଁ। ଯେନ୍ଟା ଦେଖୁଛେଁ, ଇଟା ଖାଇବାର୍ ଧାନ୍ଟେ କରାହେଇଛେ ଇଟା। ଆମର୍ ଇ ଧାନର୍ ନାଁ ହଉଛେ ପ୍ରସନ୍ନା। ଧାନ୍ ବୁଟା ବି ଭଲ୍ ହଉଛେ, କଲର୍ ବି ଭଲ୍ ଅଛେ। ଇହାନି ଗର୍ଭନୀ ଅବସ୍ଥାକେ କଲର୍, ଯେନ୍ କଲର୍ ରହେବାର୍ କଥା, ସେ ହିସାବେ କଲର୍ ରହୁଛେ। ଦେଖମା ଆସୁନ୍, ପିଲ୍ ମାନେ କେନ୍ତା ମାରୁଛେ। ଗୁଟେ ଇଟା ବୁନା ହେଇଛେ ଧାନ୍, ତ ଏକ, 12ଟା ପିଲ୍ ମାରିଛେ। ଆଉ ଗୁଟେ ଅଲଗା ବୁଟା ଦେଖମା। ଇଥୁ ବି 12ଟା ପାସ୍କେ ମାରିଛେ। ସବୁ ବୁଟା ମାନକେ ଗୁଟେ ଗୁଟେ ତ 10ଟା 12ଟା ଲେଖା ବୁଟା ମାରିଛେ। ଧାନ୍ କଲର୍ ବି ଭଲ୍ ଅଛେ। ବାକି କଙ୍କରା ଚରା ଲଟାଟା ପୁରାପୁରି ସଫା ହିସାବେ ନାଇଁ ହେଇପାରି। ଲଟାଟା କେନ୍ସି କିସ୍ମେ ଟିକେ ସାଫ୍ ନାଇଁ ହେଇପାରବାର୍। ଆଉ ଧାନ୍ର କଣ୍ଡିସନ୍ଟା ଇହାନି ଭଲ୍ ଅଛେ। କାହଲିଆ ଟିକେ ଟିକେ ଲାଗିଛେ, ଜନା ପଡୁଥିବା ଏଟା। ବାକି ଉଷୋଟା ମରା ହେଇଛେ। ଉଷୋ ମାରଲା ପରେ ଭଲ୍ ହେଲାନ। ଇ ଧାନ୍ଟା ଛୋଟ୍ ଛୋଟ୍ ରହୁଛେ, ଟେଷ୍ଟ ବି ଆଉଛେ, ସେଥିର୍ଲାଗି ଇ ଧାନ୍ କଲି। ଗଲା ବର୍ଷ ତ ଲାଲ୍ ଜଗନ୍ନାଥ କରାହେଇଥିଲା। ଯେନ୍ ଯେନ୍ ମାନେ ବି ନେଇଛନ୍ ଖାଇବାର୍ ଲାଗି, ବହୁତ୍ ଟେଷ୍ଟ ଆଉଛେ ବୋଲି କହୁଥିଲେ। ବେଲେ ଲାଲ୍ ଜଗନ୍ନାଥ ବି ହେବା ଥର କରାହେବା। କାଁ କରି ବେଲେ ବିହାନ୍ଟା ମେସା ହେଇଥିଲା ବୋଲି ସେଟା ଏଥର ମେସା ବରି କରି ସବୁ କରାହେଇଛେ। ଆଉ ଦେଖୁଁ, ଇଥର ତ ନୂଆ ଧାନ୍ଟେ କରାହେଇଛେ ପ୍ରସନ୍ନା ବୋଲିକିରି, କେନ୍ତା ଟେଷ୍ଟ ଲାଗ୍ବା। ବେଲେ ଯେନ୍ ଚାଷୀ ଭାଇମାନକର୍ ଚାଉଲ୍ ଲାଗି ଯୋଗାଯୋଗ କରିପାରବେ ବି, ଯାହାକେ ଚାଉଲ୍ ଦରକାର୍ ଅଛେ, ଆଗରୁ କଣ୍ଟାକ୍ଟ କଲେ ଆମେ ଚାଉଲ୍ ଲାଗି ବି ଦେଇପାରମା। ଧନ୍ୟବାଦ। ସୂର୍ଯ୍ୟ ବି ବୁଡ଼ି ବୁଡ଼ି ଆସିଲେନ, ବେଲ୍ ବୁଡ଼ାର୍ ସମିଆ ଏ। ଯେନ୍ ଧାନ୍ ମାନେ ଛୋଟ୍ ଧାନ୍ ଏ, ଯେନ୍ତା କି 1010, 1010 ଇଟା ଦାଦା ଗୁଟେ କରିଛନ୍, ସେଟା ବାହାରି ଗଲାନ। କେନ୍ତା ସୁନ୍ଦର୍ ସୁନ୍ଦର୍ ଖେଡ଼୍ ମାନେ ପଡ଼ିଛେ, ଦେଖି ପାରୁଥିବେ ଇଟା। ସବୁଆଡ଼େ ସମାନ ହେଇକିରି ବାହାରି ବସଲାନ। ଯାହା ଧାନ୍ ଏ, ତାହାକୁ ଡାକୁଛେଁ, ପଚରାମା କେନୁ ଆନିଥିଲେ ଧାନ୍, କେଁ ଧାନ୍ ଏ, ସବୁ ବାବଦରେ ପଚରାମା। ଆସୁନ୍ ଦାଦା। ଦାଦା, କେଁ ଧାନ୍ କରିଛ ଏଟା? ଇଟା 1010। 1010 ଏଟା? ଯେ କେନୁ ଆନିଛ? ଏଟା କାଣା, ବାନେନ ଟିକରା। ବାନେନ ଟିକରା ନୁ ଦାଦା ଧାନ୍ ଆନିଛନ୍। ଧାନ୍ 1010 କରିଛ, ଭଲ୍ ଲାଗୁଛେ? ହଁ। ହାଇବ୍ରିଡ୍ ଧାନ୍ କେନ୍ତା ନାଇଁ କଲ? ହାଇବ୍ରିଡ୍ ଧାନ୍ ନାଇଁ କରି। ଇଟା ଭଲ୍ ଆଦାୟ ହେସି 1010? ହଁ। ବେଲେ ସବୁଦିନ 1010 କରସ? ନାଇଁ, ନାଇଁ, ଇଟା ପାନି ସର୍ଟ ଜାଗା ଲାଗି 1005 ଧାନ୍ କରସୁଁ ଆମେ। ହଁ, 5 ଧାନ୍। ବେଲେ ହେଥିର୍ ଲାଗି 1010 କରିଛ ନାଇଁ କେଁ? 1010 କରିଛୁ। ପାଏନ୍ କମ୍ ସର୍ଟେଜ୍ ଲାଗି କରିଛୁ ଆମେ ଛୋଟ୍ ଧାନ୍। ଉଷୋ କଷା ମାରି ସାରଲନ ସବୁ? ହଁ, ଉଷୋ ସବୁ ମାରି ସାରିଲୁନ। ହଁ, ହେଥିର୍ ଲାଗି ତ ଭଲ୍ ଦିଶୁଛେ ଧାନ୍ ମାନେ ବି। ହଁ। ବେଲେ ସବୁ ବର୍ଷ ହିଁ ଧାନ୍ କରବ ଆଷାଢ଼ ଖେଡ଼େ? ହଁ, ହେନ୍ତା ସାନ୍ ଧାନ୍ କରସୁଁ, ଗଲା ଥର ସିନୁ କରିଥିଲୁ। ହଁ। ଆଉ ଡାଲୁଆକେ ଯେ କେଁ ଧାନ୍ କରବ? ଡାଲୁଆକେ ଧାନ୍ ନାଇଁ କରୁ ଏଟା। ଅଲଗା ଧାନ୍, ଅଲଗା ଜମିରେ ହେଲେ ନାଇଁ କରବ କେଁ? ହଁ, ଦୁସରା ଆଡ଼େ କର୍ମା ଧାନ୍। ଇଟା ଡାଲୁଆକେ ନାଇଁ କରୁ। ଡାଲୁଆକେ 101 କର୍ମା। ହଁ। ଆଦାୟ ଭଲ୍ ହେସି? ଜମିରେ ଗୁଟେ ବି ତାର୍ ମାନେ ଗୁଏଁଟ୍ ପୋକ୍ ନାଇଁ ଦିଶବାର୍, ଭଲ୍ ଦିଶୁଛେ। ଇହାଚିନି ଟଣ୍ଟି କଟା କେନ୍ତା ହେବା କହି ନାଇଁ ହୁଏ, ଟଣ୍ଟି କଟାରେ ତ ବି ମାରିଛେଁ ବୋଲି କହୁଛନ୍।